Hello guys, welcome to my ନୂଆ ଭ୍ଲଗ୍। ଆଶା କରୁଛେଁ ସମସ୍ତେ ଭଲସେ ଥିବେ ଆର୍ ମୁଇଁ ବି ହେନ୍ତା ଭଲସେ ଅଛେଁ। ତ ଆଜି ଆମେ ରଜତ ଆର୍ ମୁଇଁ ବାହାରି ଆସୁଁ ବଲାଙ୍ଗୀର ଯିବାର୍ ଲାଗି। ତ ଘରୁ ବାହାରିକିରି ଡାଇରେକ୍ଟ ପଲେଇ ଆସ୍ନୁ ଆମେ ଏଇଟା ବୁଡ୍ଡା ଛକ୍କେ, ଦେଖି ପାରୁଥିବ। ବୁଡ୍ଡା ଛକ୍ରେ ଟିକେ ଚାହା ପାଣି କରିକିରି ଡାଇରେକ୍ଟ ପଲେଇ ଆସୁଁ ଆମେ ଫେର୍ ବଲାଙ୍ଗୀର। ବଲାଙ୍ଗୀର କାହିଁ ଯାଉଛୁଁ, ଯଦି ଜାନବାର୍ ଲାଗି ଚାହୁଁଛ, ଭିଡ଼ିଓ ଲାଷ୍ଟ ତକ୍ ଦେଖ। ଆକ୍ଚୁଆଲିରେ ଆଜି ମୋର୍ ବାଇକ୍କେ ସର୍ଭିସିଂ କରବାର୍ ଅଛେ, ସେଥିର୍ ଲାଗି ଆମେ ବଲାଙ୍ଗୀର ବାହାରି ଗଲୁନ, ଏଇଟା ଦେଖି ପାରୁଥିବ। ଆଉ ଫାଇନାଲି ଆମେ ବଲାଙ୍ଗୀର ପହଞ୍ଚି ବି ଗଲୁନ, ଆର୍ ଆମର୍ ୟାମା ସୋରୁମ୍ ପାଖ୍କେ ବି ପଲେଇ ଆସ୍ଲୁନ, ଦେଖି ପାରୁଥିବ। ଇଟା ଆମେ ୟାମା ସୋରୁମ୍ ପାସ୍କେ ପଲେଇ ଆସ୍ଲୁନ, ଏଇଟା ଦେଖି ପାରୁଥିବ। ତାର୍ ଲାଗିଛେ, ୟାମା ବୋଲିକିରି ବ୍ୟାନର ବୋର୍ଡ ଲାଗିଛେ। ତ ମୋର୍ ବାଇକ୍ ଆଜି ଇନ୍ସୁରାନ୍ସ କର୍ମା, ଇନ୍ସୁରାନ୍ସ ବୋଲୁଛେଁ, ସରି, ସର୍ଭିସିଂ କର୍ମା। ତ ମୋର୍ ବାଇକ୍କେ ଇଟା ଢୁକାଲେନ ସର୍ଭିସିଂ ସେଣ୍ଟର୍କେ। ମୁଇଁ ମୋର୍ ଜବ୍ କାର୍ଡ ଦେଇକିରି ମୋର୍ ନମ୍ବର କରେଇ ଦେସି, ତାର୍ପରେ ମୋର୍ ବାଇକ୍କେ ଧରି ଆସନ୍ ଆର୍ ସର୍ଭିସିଂରେ ଲାଗି ଯାଏସନ୍। ଆଉ ଚାଲ, ଭିଡ଼ିଓରେ ଲାଗି ରହ ଲାଷ୍ଟ ତକ୍। ଇଟା ଦେଖି ପାରୁଥିବ, ମୋର୍ ବାଇକ୍ ଖୋଲା ଖୋଲି ଚାଲିଛେ। ଆର୍ ଆକ୍ଚୁଆଲିରେ ମୋର୍ ବାଇକ୍ର ଫେନି ଗୁଟେ ପ୍ରୋବ୍ଲେମ୍ ହେଇଯାଇଥିଲା। ମୋର୍ ବାଇକ୍ର ୱେର୍ ଗୁଟେକେ ମୂଷା କାଟି ଦେଇଥିଲା। ନୂଆ ବାଇକ୍ ଥୁଇ ଦେଇଥିନି ନା, ମୂଷା କାଟିଦେଲା। କାଁ କର୍ମା, ଭାଗ୍ୟ ଖରାପ୍। ଆଉ ଇଟା ମୋର୍ ବାଇକ୍ ସବୁ ଖୋଲା ଖୋଲି କରିଦେଲେନ, ମୋବିଲ୍ ବି ଚେଞ୍ଜ ହେବା ଆଜି, ଏୟାର ଫିଲ୍ଟର ବି ଚେଞ୍ଜ ହେବା, ସବୁ ଚେଞ୍ଜ ହେବା। ଇଆଡ଼େ କରୁଥିସନ୍, ଆମେ ୱେଟିଂରେ ଥିସୁଁ। ଇଟା ରଜତ ଆର୍ ମୁଇଁ, ରଜତ ୱେଟିଂ ହଲ୍ରେ ୱେଟ୍ କରିଛେ ଆର୍ ମୁଇଁ ଇଟା ମୋର୍ ବାଇକ୍ ପାଖେ ଅଛେଁ, ଦେଖୁଛେଁ କେନ୍ତା କାଣା କରୁଛନ୍ ବୋଲି। ତ ଦେଖ, ଯେନ୍ ୱେଟିଂ ହଲ୍ରେ ରଜତ ବସିଛେ ବୋଲୁଥିନି, ଇଟା ହଉଛେ ସେ ୱେଟିଂ ହଲ୍। ୱେଟିଂ କରିକିରି ପୁରା ବୋର୍ ଲାଗିଗଲାନ। କାଁ କର୍ମା, ଏନ୍ତା କାମରେ ଆଇଛୁଁ। ତ ଫାଇନାଲି ଆମର୍ କାମ୍ ବି ସରିଗଲା ଆର୍ ମୋର୍ ବାଇକ୍କେ ଇଟା ଭଟାକେ ବାହାର କରୁଛନ୍, ଦେଖି ପାରୁଥିବ। ସର୍ଭିସିଂ ସରିଗଲା, ତାରପରେ ଗାଡ଼ି ଭଟାକେ ବାହାର କରିଦେଲେ ଧୁଇ ଧୁଆ କରି। ଦେଖ, ଗାଡ଼ି ପୁରା ନୂଆ ବି ଦିଶଲା କି ନି? ନୂଆ ଗାଡ଼ି ତ ଆର୍ ନୂଆ ବି ତ ଦିଶବା ଏକା। ତ ଚଲ ଯିମା, ଟାଉନ୍ ଭିତରକେ ଫେରି ଯିମା। ଆଉ ଇହାଦେ ଆମେ ଇନୁ କରି, ସୋରୁମ୍ ନୁ କରିକିରି ଡାଇରେକ୍ଟ ପଲେଇ ଯିମା ବାହାରକେ, ଆମର୍ ପ୍ୟାଲେସ୍ ଲାଇନ୍ ଆଡ଼େ। ସେନେ ଅଛନ୍ ଫେରି କିଏ କିଏ ଆସିଛନ୍, ଫୋନ୍ କରିଥିଲେ ରଜତକେ, ଆସିଛନ୍ ବେଲେ ଆମେ ତାକର୍ ସାଙ୍ଗେ ଟିକେ ଭେଟ୍ ପଡ଼ମା। ଆଉ ସେ ସ୍ପୋର୍ଟିଂ ଦୁକାନକେ ଯିମା, ସେନେ କାଣା କାଣା ଘିନବାର୍ ଅଛେ ପରେ, ପ୍ୟାଣ୍ଟ ସାର୍ଟ ସ୍ପୋର୍ଟିଂର ସେ ରଜତ ଘିନମି ବୋଲୁଛେ ବେଲେ ଆମେ ପଲେଇ ଆସୁ ପ୍ୟାଲେସ୍ ଲାଇନ୍ ଆଡ଼େ। ସେନେ ଗୁଟେ ସ୍ପୋର୍ଟିଂ ଦୁକାନ ଅଛେ, ମୁଇଁ ଦେଖଉଛେଁ ସେ ଦୁକାନକେ। ଦେଖ, ଇଟା ହଉଛନ୍ ସେ ଦାଦା, ତାକର୍ ଦୁକାନ ଇଟା। ଇଟା ଆମର୍ ସବୁ ଇଟା ଆସ୍ଲେନ ମଲୟ ପାର୍ଟି ଇଟା। ଇମାନେ ସ୍ପୋର୍ଟିଂ ଦୁକାନକେ ଆସିକି ପହଞ୍ଚି ଗଲେନ, ତାରପରେ ଆମେ ତାକର୍ ପଛେ ଇଟା ପହଞ୍ଚିନୁ। ଆର୍ ଇହାଦେ ମାନେ ଫୁଟବଲ ବୁଟ୍, ଫୁଟବଲ ପ୍ୟାଣ୍ଟ ସବୁ ଘିନସନ୍। ତାରପରେ ସାରିକିରି ପଲେଇ ଆସୁ ଆମେ ଗୁଗୁଲ ଢାବାକେ। ଗୁଗୁଲ ଢାବା କେନ ଅଛେ, ଆପଣମାନେ ଜାନିଛନ୍ କି ନି ଜାନି? ଗୁଗୁଲ ଢାବା ଅଛେ ଆମର୍ ରାମପୁରରେ ଅଛେ, ଦୁର୍ଗା ମନ୍ଦିରର ସିଆଡ଼େ ଅଛେ। ତ ଆମେ ଭେଜର ମଗେଇ ଦେସୁଁ, ଆମର୍ ମସରୁମ୍ ଆରୁ ଭାତ୍, ଦାଏଲ୍ ଏନ୍ତିକରି ଗୁଟେ ମଗେଇ ଦେସୁଁ ଆରୁ ଖାଇ ଦେସୁଁ। ତାରପରେ ଫେର୍ ଯିବାର୍ ଲାଗି ବାହାରି ଆସୁଁ, ଆଉ କାଁ କର୍ମା। ଦେଖା ହେମା ଫେର୍ ନୂଆ ଭିଡ଼ିଓରେ। ଯଦି ଚ୍ୟାନେଲ୍କେ ନୂଆ କରିକିରି ଆଇଛନ୍ ବେଲେ ସବସ୍କ୍ରାଇବ୍ କରିକି ରଖିଥାଉନ୍।